ଗୋଟିଏ ପଦ। ସବୁ ଅଳଙ୍କାର ପିନ୍ଧି ସୁନ୍ଦରୀ ନାଗରୀ, ବସନ ନାଚିତେ ଶୋଭା ଦିଶେ କି ସୁରାରୀ। ଯେତେ ଅଳଙ୍କାର ପିନ୍ଧିଥିଲେ ମଧ୍ୟ ଯଦି ଆମ ଶରୀରରେ ବସ୍ତ୍ର ଟିକିଏ ନାହିଁ, ତାହେଲେ ସେଇ ହୀରା ମାଣିକ ମୋତିମାଣିକ୍ୟର କୌଣସି ମୂଲ୍ୟ ନାହିଁ। ଠିକ୍ ସେମିତି ଆମେ ମନୁଷ୍ୟ ଜନ୍ମ ପାଇଥିବା, ପୁଣି ସତ୍ସଙ୍ଗରେ ବସିଥିବା, ଆଉ ଭଗବାନଙ୍କର ନାମ ନେବା ନାହିଁ କି ହରି ବୋଲ ହୁଳହୁଳି ଦେବା ନାହିଁ, ତାହେଲେ ତାହାର ମୂଲ୍ୟ କିଛି ନାହିଁ। ଗନ୍ଧ ଚନ୍ଦନ ଧୂପ ଯାଇ ପାୟେ ଗୋଟିଏ ଗୋଟିଏ କଥା କହିବି। ଗୋଟିଏ ଘରେ ଚାରି ଜଣ ରହନ୍ତି, ବାପା, ମା ଆଉ ପୁଅ ବୋହୂ। ଆମ ସମ୍ବଲପୁରୀ ଭାଷାରେ ଟିକେ କହିଲେ ସମସ୍ତଙ୍କୁ ଭଲ ଲାଗିବ, ଯେହେତୁ ଆମେ ସମସ୍ତେ ସମ୍ବଲପୁରିଆ ନାଇଁ। ତ ଚାରି ଜଣ ରହୁଥିଲେ। ଗୋଟେ ଦିନର କଥା, ପୁଅ ବଜାରକୁ ଗଲା। ଯେତେବେଳେ ବଜାରକୁ ଗଲା, ଦେଖିଲା ବେପାରୀ ସବୁ ଦର୍ପଣ ଗୁଡାକ ଖୋଲି ସଜେଇଛି। ଖରା ବାଜି ଦର୍ପଣରେ ଚକ୍ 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 ଦର୍ପଣ ସବୁ କରୁଛି। ପୁଅ ଦେଖିଲା, ଆରେ କେତେ ସୁନ୍ଦର ଜିନିଷ ଗୁଟେ ବୁଆ, ଏଇଟା କାଣା ଯେ ଏଡ଼େ ସୁନ୍ଦର ତ ଚକ୍ ଚକ୍ କରୁଛେ? ପାଖକେ ଟିକେ ଗଲା ଆର୍ ଦର୍ପଣ ଗୁଟେ ଆନଲା ଆର୍ ଦେଖଲା। ଯେନ୍ତା ଦେଖଲା ବଏଲା, ଏଇଟା ଏଡ଼େ ସୁନ୍ଦର ହୀରା ଗୁଟେ ରେ ବୁଆ ବଏଲା। ଆର୍ ପଚରାଲା ବେପାରୀକେ, ଏଇଟା କେତେ ଟଙ୍କା ଗୋ ବଏଲା। ଟଙ୍କା ଗୁଟେ ଗୋ ବଏଲା ସେ ବେପାରୀ। ଇବା ଟଙ୍କା ଗୁଟେ, ଫଟକିନା ତାର ପକେଟରୁ ଟଙ୍କା ଗୁଟେ ବାହାର କଲା ଆର୍ ଦେଇଦେଲା, ଆର୍ ଦର୍ପଣଟା ଧରିକରି ଆସୁଛେ। ଜୀବନରେ ସେମାନଙ୍କର ପରିବାରରେ କେହି ସେମାନେ ଦର୍ପଣ ନାଇଁ ଦେଖି, ତ ପକେଟରେ ଭରି ଦଉଛେ, ଫେର୍ ଖୋଲିକରି ଦେଖି ଦଉଛେ, କେଡ଼େ ସୁନ୍ଦର ହୀରା ଗୁଟେ ଗା, ମୁଇଁ କେଡ଼େ ଶସ୍ତା ଥି ପାଇଗଲି ଟଙ୍କା ଗୁଟେରେ। ଫେର୍ ପକେଟ ଥି ଭରି ଦଉଛେ, ଫେର୍ ମନ ନାଇଁ ଉଠିବା, ଫେର୍ ଦେଖୁଛେ ଛିନା ଛକା ଦେଖିକି ଫେର୍ ଦର୍ପଣଟା କାଢ଼ିକରି ଫେର୍ ଦେଖି ଦଉଛେ, ଫେର୍ ମୁଲକିନା ହସି ଦଉଛେ, ଆର୍ ଫେର୍ ପକେଟ ଥି ଭରି ଦଉଛେ। ଏନ୍ତି ଏନ୍ତି ଘରକେ ପହଞ୍ଚିଲା। ଘରେ କାହାକେ ଦେଖାବା, କେଡ଼େ ସୁନ୍ଦର ହୀରା ଗୁଟେ ଆନିଛେ। ଇଏ କାଁ କଲା, ନେଇକରି ବାକସ ଥି ଭରିକରି ରଖିଦେଲା। ଆର୍ ମନ ପାଇଲେ ଯାଇକରି ଖୁଲିକରି ଦେଖିଦିଏ, ଆର୍ ଫେର୍ ଭରିଦିଏ, ଆର୍ ଘର ଭିତରୁ ହସି ହସି ବାହାରେ। ବଏଲେ ନୂଆ ନୂଆ ବାହା ହେଇଛେ, ସ୍ତ୍ରୀ ଜାତି ତ ସନ୍ଦେହୀ ଜାତି ନା। ତାର ସ୍ତ୍ରୀ ବଏଲା, ଇଟା କାଣା ଗା, ଘର ଭିତରକେ ପଶି ଯାଉଛନ୍, ଆର୍ ଫେର୍ ମୁଲ ମୁଲ ହସି ହସି ବାହାରୁଛନ୍ ବଏଲା। ଆର୍ ବଏଲା, ହୋ, କେନ୍ ଆଡ଼ିକେ ଟିକେ ଗଲେ, ତାର ରହସ୍ୟଟା କାଣା ଯେ ମୁଇଁ ଟିକେ ଖୁଲମି ବଏଲା। ଯେନ୍ତା ପିଲାଟା ବାହାରକେ ଟିକେ ଗଲା, ତାର ସ୍ତ୍ରୀ ଗଲା, ଆର୍ ବାକସଟା ଖୁଲିକରି ଯେତେବେଳେ ଦେଖିଦେଲା, ଦର୍ପଣ ଭିତରେ ତାର ମୁହଁଟା ଦିଶଲା, କେଡ଼େ ସୁନ୍ଦର ଟୁକେଲ ଗୁଟେ ବୁଆ। କେବନୁ କେବନୁ ଆନିକରି ବାକସ ଥି ଭରିକରି ରଖିଲେ ନ। ହେଠେଇ ଛୁଟଲା ତାର ଶାଶୁ ଆର୍ ବଏଲା, ନା ଗୋ, ତୁମର ପୁଅ ଏଡ଼େ ଅନ୍ୟାୟ କାମ ଗୁଟେ କରିଛନ୍, ନାଇଁ କାଣା ଗୋ ତତେ ଲାଗି ମାଇଲା ତା? ନାଇଁ ଗୋ, ପିଟିଥିଲେ ମାରିଥିଲେ ତ ହେଇଯିତା। କେବନୁ କେବନୁ ଟୁକେଲ ଗୁଟେ ଆନିକରି ବାକସ ଥି ଭରିକି ରଖିଲେ ନ, ଆର୍ ମୁଇଁ କାଁ କରମି, ଇନ ମୋର୍ ବୁଆ ଘରକେ ମତେ ନେଇ ଛାଡ଼। ହାୟ ରେ, ହେନ୍ତା କେନ୍ତା ହେବା? ଟୁକେଲ ଗୁଟେକେ ବାକସ ଥି ଭରି ଭରି କେନ୍ତି ରଖବା? ଚାଲ ତ ଦେଖମା, ଚାଲ ଦେଖବ। ବୁଢ଼ୀ ଗଲା ଏଥର, ବାକସ ଖୁଲିକରି ଯେନ୍ତା ଦେଖଲା, ତାର ମୁହଁଟା ଦିଶଲା, ନାଇଁ ରେ, ଟୁକେଲ ଗୁଟେ ନୁହେଁ ରେ, ବୁଢ଼ୀ ଗୁଟେ ଆଏ ରେ, ବଏଲା। ବଏଲେ, ଏଠେ ଛୁଟଲା ତାର ଶ୍ୱଶୁର ନିକା, ବଏଲା, ନା ଗୋ, ତୁମର ପୁଅ ଏଡ଼େ ଅନ୍ୟାୟ କାମ ଗୁଟେ କରିଛେ, ଆର୍ କେବନୁ କେବନୁ ବୁଢ଼ୀ ଗୁଟେ ଆନିକରି ବାକସ ଥି ତ ଭରିକି ରଖିଲା, ହାୟ ରେ, ହେନ୍ତା କାମ କେନ୍ତା କରବା, ହେନ୍ତା କଥା କେନ୍ତା କହିସୁ? ଚାଲ ଦେଖବ, ମୁଇଁ ମିଛ୍ କହୁଛେଁ ବଏଲେ। ଏଥର ବୁଢ଼ା ଗଲା, ଯେନ୍ତା ବାକସଟା ଖୁଲିକି ଦର୍ପଣଟା ଦେଖଲା, ବୁଢ଼ୀ।